ଆମେ ଅଛୁ ଲୋଅର ସୁକତେଲ ବିସ୍ଥାପିତ ଅଞ୍ଚଳ କୁମିଆପାଲି ମାଟି। ସେ କୁମିଆପାଲି ମାଟି ମାକେ ନମସ୍କାର, ସେ ଆଦିବାସୀ ମାନକୁ ନମସ୍କାର, ତାକର ଦେବା ଦେବୀ ସମସ୍ତଙ୍କୁ କୁଟି ମୁଡ଼ିଆ। ଆପଣମାନେ ଦେଖୁଥିବେ ଲୋଅର ସୁକତେଲ ପାନି, ସେ ଆଦିବାସୀ ପରିବାର ଯେନ୍ଟା କି 70ରୁ 100 ପରିବାର ଆଜ୍ ତକ୍ ଅଣି ବସିଥିବାର ଲୋକ୍ କାଁ କରବାର କେ ଲୋଅର ସୁକତେଲ ପାନି ଅଛନ୍, ଜଳ ସତ୍ୟାଗ୍ରହ କରୁଛନ୍। ଇ ସମିଆକେ ଦେଖଲେ ବଡ଼ା ଦୁଃଖ ଲାଗ୍ସି। ସିଆଡ଼େ ଲୋଅର ସୁକତେଲ ଡ୍ୟାମ୍ ଫୁକାରି ଉଠୁଛେ, ଏର୍ଥି ପାଏନ୍ ବନ୍ଧା ହେଇଛେ ବୋଲିକରି ଆଜକା ଏତ୍କି ତକ୍ ପାଏନ୍ ମାଡ଼ି ଆଲାନ। ଯେନ୍ ଚାଷ କରୁଥିବାର ଜମି ବାଡ଼ିକେ ପାଏନ୍ ମାଡ଼ି ହେଇଛେ, ସେଥିର୍ ଲାଗି ବୋଲିକରି ବୋଧହୁଏ ସେ ଆଦିବାସୀ ମାନେ ତାକର ଇ ପନ୍ଥା ଥି ପ୍ରତିବାଦ କରୁଛନ୍ ବୋଲି ଆମେ ବିଚାର କର୍ମା। ତ ସେ ବିସ୍ଥାପିତ କଥା କହେଲେ ତ ବଡ଼ା ଦୁଃଖ ଲାଗ୍ସି। ଭିଟା ମାଏଟ୍ ଛାଡ଼ିକରି ଚାଲି ଯାଇଥିବାର ସେ 29 ଖଣ୍ଡ ଗାଁ ଭିତରୁ କୁମିଆପାଲି ଗୁଟେ ଗାଁ ବେଲେ ବଡ଼ା ଦୁଃଖ ଲାଗ୍ସି। ତ ଇନୁ ଚାଲୁନ୍ ଭିଡିଓଟି ମୂଲ କର୍ମା, କାଁ କରବାର କେ ଇନେ ଅଣି ବସିଛନ୍, ତାକର ଅଧିକାର କାଣା ଅଛେ, ସେ ଉପରେ ଆଜିର ଭିଡିଓ। ମୂଲୁ ଶେଷ ତକ୍ ଭିଡିଓକେ ଦେଖୁନ୍। ଯଦି ନୂଆ ହିଁ ଦେଖୁଥିବେ ଆମର ଚ୍ୟାନେଲକେ ବେଲେ ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବାର କେ ନାଇଁ ଭୁଲବେ। ତ ଚାଲୁନ୍ ଇନୁ ଭିଡିଓ ଷ୍ଟାର୍ଟ କର୍ମା, ଦେଖମା। ଆଜକା ଏଇ ଜଳ ସତ୍ୟାଗ୍ରହ କରୁଛନ୍, ପାଏନ୍ ଭିତରେ ଅଛ? ମରବାର କେ ଅଛୁ ଆଜ୍ଞା। ଆମେ 10 ଏକର 15 ଏକର ଲେଖାନ୍ ଚାଷ୍ କରିଛୁଁ। ସରକାର ପାଏନ୍ ନି ରଖଲା ଆଘ। ଆମେ ଚାଷ୍ କଲୁ, ଯେତେବେଲେ ଚାଷ୍ କଲୁ, ଆମର ଧାନ୍ ଯେତେବେଲେ ନିସରି ଗଲା, ସେତେବେଲେ ପାଏନ୍ ରଖିଛେ। ଆମର ସୁବିଧା କରି ନି ସାରବାର ଆରୁ ଆମର ଜମିନ୍ ବୁଡ଼ବାର୍ ନି ତାଲି ଆର୍ କାଁ ହେଲା ଯେ ଆମର ଜମିନ୍ କେ ବୁଡ଼ଉଛେ। ଆମର ଗାଁର ଦେବା ଦେବୀ ସବେ ବୁଡ଼ି କରି ଅଛନ୍। ଦେବା ଦେବୀ ସାଙ୍ଗେ ଆମର ଜୀବନ କେ ତେଜ୍ୟା କରବାର୍ ଲାଗି ଆମେ ପାଏନ୍ ଭିତରେ ଜୁଗିଛୁଁ ଆଜ୍ଞା। ଆଜକା ଆମର ଚାଷ୍ ସବୁ କ୍ଷତି ପୂରଣ ଗଲା, ଆମର ଛୁଆ ପିଲା କେନ୍ତା କରି ସମ୍ଭାଲାମୁ ବୋଲୁଛୁଁ, ଆମେ କେନ୍ତା କରି ଇଠାନେ ରହି ପାରମୁ ବୋଲୁଛୁଁ ଆଜ୍ଞା। ଏ ପାନି ବୁଡ଼ି କରି ମରିଯିମୁ, ଆମର ସରକାର ନି କଥା ଶୁନବାର୍ ତ ଆମେ ପାନି ବୁଡ଼ି କରି ମରମୁ ବୋଲୁଛୁଁ, ଆର୍ ଆମର କ୍ଷତି ପୂରଣ ଦେଲେ ଯାଇକରି ଇ ଜାଗା ଛାଡ଼ମୁ ବୋଲୁଛୁଁ। ଆର୍ ଆମେ ହେଥିର୍ ଲାଗି ଇଟା ଠିଆ ହେଇଛୁଁ, ଆମର ଜୀବନ କେ ତେଜ୍ୟା କରୁଛୁଁ, ମରବାର୍ ଲାଗି ବୁଝୁଛୁଁ ଆଜ୍ଞା। ପାଏନ୍ କେତେ ବେଲୁ ଆସିଛେ? ପାଏନ୍ 3 ଦିନ ହେଲାନ ଆଜ୍ଞା ଆସିଛେ। 3 ନମ୍ବର ଦିନ ହେଲାନ, ଆଜ୍ 3 ନମ୍ବର ଦିନ କେ ଆଜ୍ଞା ଆମର ଘରକେ ଯିବାର୍ ଲାଗି ଆଏଲାନ। ଆମର ଧାନ୍ ଚାଉଲ୍ 3 ଦିନ ତକ୍ ବୁଡ଼ଲାନ ଆଜ୍ଞା, ଆମର କ୍ଷୟ କ୍ଷତି ନି ଦେବାର୍ ତକ୍ ଆମେ ଇ ପାଏନ୍ ଭିତର ନି ଛାଡ଼ୁ। ଆର୍ ସରକାର ତ ଆମକେ କ୍ଷତିପୂରଣ ଦେଇକରି ପାଏନ୍ ବାନ୍ଧବାର୍ କଥା, ନି ଦେଇକରି କାଁ ହେଲା ଯେ ଆମକେ ନି କହିକରି ପାଏନ୍ କେ ରଖିଦେଇଛେ? ଏତେ ଦିନ ନି ରଖିଥିତା କେଁ? ମୁଲୁ ଲାଷ୍ଟ ତକ୍ ଆମେ ନି ଆସେନ ପାଏନ୍ ବୋଲଛୁଁ ଆଜ୍ଞା। ଦଶରା ମାସେ ଗୁଟେ ପାଏନ୍ ଆଏସି କେଁ ଆଜ୍ଞା? ଦଶରା ମାସେ ତାକର୍ ସୁବିଧା କରିଛେ ସରକାର, ଆମକେ ନି ଦେଖବାର୍। ଯଦି ତ ତାକର୍ ସୁବିଧା କରିଛେ, ଆମକେ ମାରିଦଉ ଆର୍ ପାଏନ୍ ଭିତରେ ଛାଡ଼ି ଦଉ।